ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଏଇଟା ହଉଛି ମାଏଟ୍ ପକାର ଆର ଦିନର ଭିଡିଓ। ସକାଲୁ ସକାଲୁ ଦେଖୁନ୍, ମାନେ ଉଠିଲା କି ନିକେ ଆମର୍ ଘରୁ ଜଗନ୍ନାଥ ମନ୍ଦିର ଦର୍ଶନ କଲି, ଜଗନ୍ନାଥ ମହାପ୍ରଭୁଙ୍କୁ ବହୁତ ହି ଭଲ୍ ଲାଗ୍ସି। ତ ଏଇଟା ପଲେଇ ଆସ୍ଲୁ ଆର ଆମର୍ ପୋଖରୀ ନିକେ, ଯେନ କି ଆମର୍ ବିହାଘର ହଉଛି। ତ ଆମର୍ ଆସ୍ଲା ବେଲେ ଏଇଟା ଛାନୁଥିଲେ ସେ ବହୁ ପକଡ଼ି, ତ ସେ ଅଧା ଛାନଲେ, ତାପରେ ମୁଇଁ ଛାନିଦେଲି। ଆର୍ ସକାଲୁ ସକାଲୁ ନିକେ ଦେଖୁନ୍, ମାନେ ବହୁତଟେ ଗରମ ଲାଗି ବସଲାନ ବି, ଖରା ନିକେ ବହୁତଟେ ଖରା ପଡୁଛେ। ତାରପରେ ଏଇଟା ଆମେ ଗାଧି ଗୁଧା କରି ଏଇଟା ହଲ୍ଦି ଲାଗି ହଲ୍ଦି ଶାଢ଼ୀ ମାନେ ପିନ୍ଧି ଦେଇଛୁଁ। ବାକି ନିକେ ରନ୍ଧା ବଢ଼ା ସରଲେ ଯାଏ ସବୁ ଆରମ୍ଭ କରମୁ। ଆଉ ଆଜି ନିକେ ଦିନଟା ଭେକେନ୍ ଅଛି, ମାନେ କିଛି ନାଇନ, ଖାଲି ହଲ୍ଦି ରସମଟା କରିଦେମୁ। ତାରପରେ ଯେତ୍କି ନିକେ ସେ ମିଠା ମୁଠି ବନାବାର କଥା, ସେମାନେ ମିଠା ମୁଠି ବନାବେ ସବୁ ଆଜି। କୁନୁଆ ନିକେ ବେଶୀ କେହି ନି ହେଇ ଆସନ୍ତେଲ୍, ଖାଲି ଆମେ ଆଉ ତାର୍ ମାମୁଁ ଘରେ। ବାକି ଯେତ୍କି କାମ୍ କରବେ ନିକେ ସମସ୍ତେ ଖାଇବେ, ତ ବେଶୀ ଟିକେ ରନ୍ଧା ବଢ଼ା କରୁଛୁଁ। ଆଉ ଭାତ୍ ଦେଖି ପାରୁଥିବେ, କେଡ଼େ ଡେକ୍ଚିରେ ବସିଛେ ଇଏ। ମୁଇଁ ବି ଅଧା ଛାନି ଲାଗିଛେଁ ଇନ। ତ ସମସ୍ତେ ମିଶିକରି କଲେ ଯାକି ବେଶୀ କାମଟା ନିକେ ଜଲ୍ଦି ସରସି। ତ ଭାତ୍ଟା ହେଇଗଲାନ। ଥରେରେ ଦେଖୁଁ, ଥରେରେ ଯଦି ନି ହେଲେ ନିକେ ଆଉ ଥରେ ବସାମୁ ଭାବିଛୁଁ। ତାରପରେ ଡାଏଲ୍ ବି ହେଇଗଲାନ। ତ ଆଉ ରାନ୍ଧମୁ, ଆଜି ରାନ୍ଧମୁ ଲେଥା ରାନ୍ଧମୁ, ଆଉ ଆଲୁ ଝୁଲର ଭଜା କରମୁ। ଆଉ ଇଆଡ଼େ ଦେଖୁନ୍, ଏଇଟା ପ୍ରିପାରେସନ୍ ଚାଲିଛେ ମିଠା ବନାବାର୍ ଲାଗି। ଗୁଟେ ଆଡ଼େ ନିକେ ଏଇଟା ମିନ୍କି ଛନା ହଉଛେ, ଆଉ ଗୁଟେ ଆଡ଼େ ଧଲା ମିଠା, କଲା ମିଠା ଦୁଇଟା ବନାବେ। ତାରପରେ ଆର ଦିନ ଲାଗି ବିରି, ବରା, ଜିଲପି କାଣା କାଣା ସେଟା ସେ ଦିନ ହିଁ ଛନା ହେବା, ଟିଫିନ୍ ପତର୍ ଦିଆ ହେବାର୍ ଲାଗି। ତ ଘରର୍ ସବୁଆଡ଼େ ନିକେ ଚୁହ୍ଲା ମାନେ ଜଲୁଛି, ତ ଭାବି ପାରୁଥିବେ କେତେ ଗରମ ଲାଗୁଥିବା ଯେ। ଖରା ତ ଖରା ଯାହା ଖରା କରୁଛି ବି, ତାରପରେ ଏତ୍କିଟେ ଚୁହ୍ଲା ଜଲଲା ବେଲେ ନିକେ ନିଆଁ ସବୁଆଡ଼େ ପୁରା ବହୁତେ ଗରମ ଲାଗୁଛେ। ଆଉ ଏତେ ଖରା ଥି ନିକେ ଯେନ୍ ମାନେ ବି ନିଆଁ ପାଖେ ବସିକରି ବନଉଛନ୍, ବହୁତ ବହୁତ ଧନ୍ୟବାଦ। ବୋଧେ ତାଙ୍କର ଅଭ୍ୟାସ ଅଛି କାଣା ଯେ ନିକେ, କିଛି ବି ନାଇଁ ଲାଗବାର୍, ସବୁ ବନେଇ ଦଉଛନ୍। ଆଉ ଏଇଟା ଆମର୍ ଚାଲିଛେ ବାସି ପଖାଲ୍ ଖାଇବାର୍ ଲାଗି ପ୍ରିପାରେସନ୍। ଆଉ ଯେତ୍କି ଖରା କରୁଛେ ନିକେ, ଗରମ ଭାତ୍ ବିଲକୁଲ୍ ବି ଇଚ୍ଛା ନାଇଁ ଲାଗ୍ବାର୍ ଖାଇବାର୍ ଲାଗି। ଆଉ ମାନେ ବାସି ଭାତ୍ ନିକେ ବହୁତ ହି ଭଲ୍ ଲାଗୁଛେ, ଗାଁର ବାସି ଭାତ୍। ତ ଏଇଟା ଯେତେ ଦିନ୍ ରହିଛୁଁ ନିକେ, ସବୁଦିନ ଡେଲି ବାସି ଖାଉଛୁଁ। ଆଉ ହେନ୍ତା ଖରା ବି କରୁଛେ ନିକେ, ଅଲଗା କିଛି ଭଲ୍ ବି ନାଇଁ ଲାଗ୍ବାର୍ ଖାଇବାର୍ ଲାଗି। ତ ଏଇଠୁ ଦେଖୁନ୍, ଛାନୁଛନ୍ ନିମକି। ଆଉ ବିହାଘର୍ ମାନକେ ନିକେ, ମାନେ କଲା ମିଠା, ଧଲା ମିଠା, ନିମକିଟା ପ୍ରାୟ ସମସ୍ତେ ବନାସନ୍, ସମସ୍ତଙ୍କର ଘରେ ଏଇ ଜିନିଷଟା ବନା ହେସି। ଆଜି ସବୁ ନିକେ ଟେଣ୍ଟ ପତର୍ ବି ସବୁ କାମ୍ ଧାମ୍ ଚାଲିଛେ, କିଛି ନେଇ କରନ୍ ତେଲ୍ ତ ବିହାଘର୍ ବାଗି ନେଇ ଲାଗିତେ। ଆଉ ଡେକୋରେସନ୍ ପତର୍ ସବୁ କଲେ ଯେ ନିକେ ଟିକେ ଟିକେ ବିହାଘର୍ ବାଗି ଲାଗ୍ସି। ତ ଇନ ଦେଖୁନ୍, ଏଇଟା ବେଦି ବନା ଚାଲିଛେ, ସେ ମା ଲିପୁଛନ୍ ସବୁ। ଇନ କୁଣ୍ଡ ବି ବନା ହେଇଛେ। ଏଇଟା ନିକେ ସେ ବେଦି ଭିତରେ ବୋଧେ ବିହାଘରଟା ହେବା। ଆଉ ମାନେ ଦେଖମା କେନ୍ତା କେନ୍ତା ବିହାଘର, ଆମକୁ ବି ନୂଆ ଲାଗୁଛେ, କେନ୍ତା ମାନେ ବିହାଘର କରବେ ଯେ। ଆମ ମାନଙ୍କର ବିହାଘର ନିକେ ଗାଁ ମାନକେ ଆମେ ଯେନ୍ତା କରସୁଁ, କୁଣ୍ଡ ବନା ନାଇଁ ଯେ, ବାକି ବେଦିଟା ବନା ହେସି ଆଉ ହୋମଟା ହେସି। ବାକି ଏଇଟା ଗୁଟେ ନୂଆ ପ୍ରକାର ବିହାଘର ହେବା ବାଗିର୍ ଲାଗୁଛେ। ଦେଖୁଁ, ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି। ତ ଏଇଟା ଚାଲିଛେ ଦେଖୁନ୍, ସବୁ ମା ଝି ଶାଶ୍ ବହୂ ମିଶିକରି ବାସି ଖିଆ। ବହୁତ ମଜା ଲାଗ୍ସି ଇ ଜିନିଷ୍ ମାନେ ଗାଁ ମାନକେ। ଏନ୍ତା ସମସ୍ତେ ଯେତେବେଲେ ମିଶିକରି ଖାଇବେ ନିକେ, ଯେ ଯାହାଟା ବି ଖାଇ ଦଉଥିବେ ତ ଭଲ୍ ଲାଗ୍ସି। ତ ଆମେ ମା ଝି ଗୁଟେ ଖୁରୀରେ ଖାଉଛୁଁ, ଇ ଦୁହି ମା ପୁଅ ଗୁଟେ ଖୁରୀରେ ଖାଉଛନ୍, ମାନେ ଏନ୍ତା ମଜା ମଜଲିସ୍ କରି କରି ଚାଲିଛେ। ତ ଆମେ ତ ରେଡ଼ି ହେଇଛୁଁ ହଲ୍ଦିର୍ ଲାଗି, ଛୁଆମାନେ ରେଡ଼ି ନି ହେଇ ହନ୍ତେଲ୍। ତ ରନ୍ଧା ବଢ଼ା ସବୁ ସରିଗଲା ପରେ ତାପରେ ହଲ୍ଦି ରସମ୍ଟା ଆରମ୍ଭ କରମୁ ବୋଲିକରି ଭାବିଛୁଁ। ଇଆଡ଼େ ବସେଇଛନ୍ ଲେଥା, ଆମର୍ ଗାଁ ମାନଙ୍କର୍ ଲେଥା ଦେଖୁନ୍, କେଡ଼େ ଡେକ୍ଚିରେ ବସା ହେସି। ଆଉ ମେନ୍ ଜିନିଷଟା ହଉଛେ ଚୁହ୍ଲା। କେଡ଼େ ସୁନ୍ଦର ମାନେ ଫୁଟୁଛେ। ଆଉ ଇଆଡ଼େ ଚାଲିଛେ ମିଠା ବନା ଆରମ୍ଭ କଲେନ। ଇଟା ବୋଧେ ଥରେ ବନେଇ ସାରିଲେନ, ଇଟା ହ୍ୱାଇଟ୍ ମିଠା। ଇନ ଚୁହ୍ଲିରେ ନିକେ ଚିନି ରସ୍ ବସିଛେ ବୋଧେ। ଆଉ ଧଲା ମିଠାଟା ବୋଧେ ଛନା ନାଇଁ ଯାଏ, ଡାଇରେକ୍ଟ ଚିନି ରସ୍‌ରେ ପକା ହେସି। ତ ଏଟା ଦେଖୁନ୍, ଆମର ଆଦ୍ୟାଂଶ ବି ରେଡ଼ି ହେଇଗଲାନ। ଆଉ ପହଲା ମିଠା ମିନ୍‌କି ଆମର ଖାଉଛେ ଆଦ୍ୟାଂଶ ବାବୁ। ଏଟା ଗ୍ରୁପ୍ ବସିଛନ୍ ଦେଖୁନ୍, ଏଟା ମିଠେଇ ଲଡୁ ବନା ହଉଛେ। ଏଟା ଯେନ୍ ଆମେ ଯେନ୍ ବୁଆସନ୍ ଗଲା ବେଲେ ସେ ଝିଅକେ ଦେବାର୍ ଲାଗି। ତ ଏନ୍ତା ଥିଲା ଆଜିର ଗୁଟେ ଏଟା ଛୋଟେ ଭିଡ଼ିଓ। ଆପଣମାନକେ ଯଦି ଭଲ୍ ଲାଗଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଫିର୍ ମିଲମା ଆଉ ଗୁଟେ ନୂଆ ଭ୍ଲଗ୍‌ରେ।